SBFH. ହ୍ୟାଲୋ ପିଲାମାନେ, ନମସ୍କାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଜି ଗୁଟେ ଫେର୍ ଦୀପାଞ୍ଜଳି ଦାସ ବିଷୟରେ ନୂଆ ଟପିକ୍ଟେ ଫେର୍ କଥା ହେମା, ଚାଲୁନ୍। ଆମର୍ ଯେନ୍ ଦୀପାଞ୍ଜଳି ଦାସ କହୁଛନ୍ ଆମର୍ ଦୀନବନ୍ଧୁ ଆଜ୍ଞାକେ, ମଦ୍ ଯେନ୍ଟା ତମେ ମଦ୍ ପିଇ ପିଇ ମକେ ଯେନ୍ ପିଟ ବୋଲସନ୍ ଯେ, ପୁରା ବି ଠିକ୍ କଥା ଏ ଜିନିଷଟା। ପିଟୁଛନ୍ ବି ଯେ, ପିଟଲେ ଯେ କାଁ ହେଲା, ତା ବୋଲି ଘର୍ ଛାଡ଼ିକରି ପଲେଇ ଯିବେ, ଆର୍ ଗୁଟେ ମନୁଷ୍ ଧରିକରି ପଲେଇ ଯିବେ କହୁନ୍ତୁ, ହାଁ, ଏଟା ଭଲ୍ କଥା କେଁ? ତ ଏଇଟା ଗଲା ପରେ ସବୁ ଇହାଦେ ତାକର୍ ଛୁଆମାନେ ବି ସବୁ ଅସୁବିଧା ହେଇଗଲେ। ଦେଖୁନ୍, ହାଁ, ଦେଖୁନ୍, ତାକର୍ ଛୁଆରୁ ଫେର୍ ଗୁଟେ ତାକର୍ ମା କାଣା କଥା ହେବେ ଦେଖବେ। ଏବେ ଗୋଟେ ରେକର୍ଡ଼ିଂ ଆପଣକେ ଶୁନାମା, ଦେଖବେ ରେକର୍ଡ଼ିଂ ପାଖେ। ରେକର୍ଡ଼ିଂ ଶୁନିବାରେ କହେବେ କେନ୍ତା ଅଛି ଯେ। କମେଣ୍ଟ ମାଧ୍ୟମରେ ଜଣାବେ ଭଲ୍ କି ଖରାପ ବୋଲିକରି। ଚାଲ। ହଁ, ମଦ୍ ପିଏ ଫେର୍। ଦେଖଲେ ତ ଆଜ୍ଞା, ରେକର୍ଡ଼ିଂ ଶୁନଲା ପରେ କାଣା କରିପାରମା ଦେଖୁନ୍। ଏନ୍ତା ଜିନିଷ୍ ମାନେ ହଉଛେ, ଭଲ୍ ଭଲ୍ ଗାୟକାର ମାନେ ଏନ୍ତା ଯଦି କାମ୍ କରବେ ବେଲେ, ବାକି ଲୋକ୍ ଆର୍ କାଣା କରବେ? ଆରୁ ଆମର୍ ପ୍ରଭାବ୍ କାଣା ପଡ଼ବା ଓଡ଼ିଶା ଭିତରେ ବୋଇଲେ କିନି, ଟୁକେଲ୍ ମନକେ, ମହିଲା ମନକେ, ଛୁଆ ପିଲା ମନକେ, କେତେ ପ୍ରଭାବଟା ପଡୁଛେ ଜିନିଷଟା। ଆଗ୍ ପଛ୍ ନାଇଁ ଭାବିକରି ଏନ୍ତା କାମ୍ ମାନେ କରି କରି ପଲେଇ ଯାଉଛନ୍, ହେଁ? ପୁରା ବରବାଦ୍ ହେଇଗଲା, ଗୁଟେ ପରିବାର ଏକା ପୁରା ବରବାଦ୍ ହେଇଗଲା ଜିନିଷଟା, ହେଁ? ଇଛନ୍ ପଲେଇ କରି ବି ସେମାନେ ସ୍ୱୀକାର ନାଇଁ କରବାର୍ ଯେ ମୁଇଁ ଖରାପ୍ କାମ୍ କରିଛେଁ ବୋଲିକରି। ଦୀପାଞ୍ଜଳି ଦାସ, ହେଁ? ସେଇ ପାଖରେ ଫେର୍ ଆର୍ଗୁମେଣ୍ଟ କରୁଛନ୍, ମୁଇଁ କାଣା କରୁଛେଁ, କିଏ। ଦୀପାଞ୍ଜଳି ଦାସ ବି ତ ମଧୁଆ ଠାପ୍ କରିଦେଲେ। ଦୀପାଞ୍ଜଳି ଦାସ ଯେନ୍ଟା ଯେ ଆମର୍ ଦୀନବନ୍ଧୁ ଆଜ୍ଞାକେ, ସେମାନେ ହେଲେ କାଣା, ସେମାନେ ହଁ, ମଦ୍ ପିଏ ଫେର୍। ଗୁଟେ ଏନ୍ତା ହେଇଗଲେ, ମଦ୍ ପିଇ ପିଇ ଯାଉଛନ୍। ସେମାନେ କୀର୍ତ୍ତନ କରୁଛନ୍, ଇଟା ଖାଲି କରୁଥିଲେ। ଆରୁ ପରର୍ ପୁରୁଷ୍ ସାଙ୍ଗେ ଲଟର୍ ପଟର୍ ହଉଥିଲେ। ଏତ୍କି ନାଇଁ କରି ଆରୁ ଗୁଟେ ଲୋକ୍ ଏଟା ହେବା କେଁ? ଆରୁ ଦୁନିଆର୍ କଥା କହେବା କେଁ? ହେଁ? ହେତେ ହେଲେ ବି ଗୁଟେ ଲୋକ୍ ସମ୍ଭାଲବାର୍ଟା ମହାନ୍ ଗୁଟେ ପରିବାର୍କେ। ନିଜେ କମଉଥିଲେ ଯେ କାଁ ହେଲା? ଦୀପାଞ୍ଜଳି ଦାସ ହେଲେ ବି ତ ସମ୍ଭାଲୁଥିଲେ ନା ଆମର୍ ଦୀନବନ୍ଧୁ ଆଜ୍ଞା। ଯେହେତୁ ନାଇଁ ଯିବାର୍ କଥା ଛାଡ଼ିକରି, ଆର୍ ଏନ୍ତା କରବାର୍ଟା ଭୁଲ୍ କାମ୍ ଇଟା, ଜାନଲେ କି ନି? ସବୁଆଡ଼େ ଭୁଲ୍ ଏକା ଏକ ନମ୍ବର୍ ଅଛେ, ଦୀପାଞ୍ଜଳି ଦାସର ଏକା ଅଛେ, ଫାର୍ଷ୍ଟରୁ ଲାଷ୍ଟ ଭୁଲ୍।